କାଏଁ ନିଶା? ଶୁଣ ଭାଗବତ ଭାଷା, ପଢ଼ିଲେ ଶୁଣିଲେ ଫେରିବ ଦୁର୍ଦଶା, ମୁଇଁ ତ ପିଉଅଛେ ସାଧୁ ନିଶା ଗୌରୀ ଲୋ। ଝାଟି କୁଟି ଭାଗବତ, ହାଣ୍ଡିଟା ହୋଇଛି ମହାଭାରତ, ଅଲୁଆ ଚାଉଲ ଗ୍ରନ୍ଥ ଗୌରୀ ଲୋ। ବ୍ୟାସଦେବ ଶୁଣ୍ଢି ହୋଇ, ବ୍ୟାସଦେବ ଶୁଣ୍ଢି ହୋଇ, ଏ ନିଶା ରାନ୍ଧିଲେ ନାମ ମିଶାଇ, ଏ ବ୍ରହ୍ମାଣ୍ଡରେ ଗଲେ ଥୁଇ ଗୌରୀ ଲୋ। କିଛି ପିଇଥିଲେ କାଶୀ, କିଛି ପିଇଥିଲେ ନଦିଆବାସୀ, କିଛି ପିଇଲେ ନାରଦ ଋଷି ଗୌରୀ ଲୋ। ଖେଲାଅ ଲୋ ଖଞ୍ଜନା କି ନାସ୍ତି ଆଉ କରୋନା, ଖେଲାଅ ଲୋ ଖଞ୍ଜନା କି। କ୍ଷିତି ମଧ୍ୟେ ହର୍ତ୍ତା କର୍ତ୍ତା ଆମେ ଅଟୁଁ ବରଦାତା, ଆମେ ଅଟୁଁ ବରଦାତା। ପିତାଙ୍କ ବଚନ କେବେ ନ କରିବି ଲଙ୍ଘନା, ଖେଲାଅ ଲୋ ଖଞ୍ଜନା କି। ହଇ କି ପ୍ରାଣପତି ଈଶ୍ୱରେ। ହଇ କି ପାର୍ବତୀ। ତୁମେ ଯେନ୍ ରିସ୍ମି ହଉଛ ନି କେଁ? ହଁ। ହେଟା ବି ଅପମାନର ବଦଲା ନେମୁନି ଗୋ। ଗରୁ ପୃଷ୍ଠେ ନିତେ ଚଢ଼ି ତିନି ପୁରେ ଦିଅ ଧାଡ଼ି, ତିନି ପୁରେ ଦିଅ ଧାଡ଼ି। ଇ ବଡ଼ ଲୋକ ସୁତ ହେବା ଏଠାରେ ଜଣା ପଡ଼ିଲା ଜାଣ ନା ହୋ। ଉମା। ହଁ। ଘରୁ ଯା ଯା ରେ, ମୋର୍ ପାଶେ ନ ରହ ରେ ନଟି, ଘରୁ ଯା ଯା ରେ। ଘର କରା ନୀତି ନ ଜାଣୁ ଅସତୀ ତୁ ପରା ଘରଣୀ ମୋର ରେ। ଆସିଅଛୁ ନାହିଁ, ଆସିଅଛୁ ଧାଇଁ, ଲାଜ ମାଡୁ ନାହିଁ, ଲାଜ ମାଡୁ ନାହିଁ। ଆରେ ଧରି ତୋତେ ଦେବି କୁଟି, ଘରୁ ଯା ଯା ରେ। ଆରେ ଉଲୁ, ଆରେ ଉଲୁ, ତୋର ଘର କରା ମୁହଁ ପୋଡୁ, ଆରେ ଉଲୁ। ହଇ କି ପ୍ରାଣପତି ଈଶ୍ୱରେ। ହଇ କି ପାର୍ବତୀ। ଆପଣା ମାତାଙ୍କୁ ହରିଲ ଯାହାଙ୍କୁ ମହାଦେବ ପରା ଅଧିକରେ ମୋହ ପରିଲକ୍ଷେ ପାର୍ବତୀ ମାଇଲୁ, ପାର୍ବତୀ ମାଇଲୁ। ନାଗ ମର୍ଦଲିଆ, ଇ ହାତ ଗୋଡ଼ ତୁମର ଛିଡୁ, ଆରେ ଉଲୁ। ଚାହୁଁଥା ଲୋ, ଚାହୁଁଥା ଲୋ, ନଟି ଜୀବନ ଘେନିବି ତୋର, ଚାହୁଁଥା ଲୋ। ଆରେ ଚୁଟିକି ଧରିନ ତଣ୍ଟିକି ମାରିବି, ଗାଲି ଦେଲୁ ଚୁନା କରାରେ। ଏ ସଭାରେ ମତେ କହିଲୁଣି ଯେତେ, ଘାରୁଇ ହେଉଛି କଲଜା, ଚାହୁଁଥା ଲୋ। ହଇକି ପ୍ରାଣପତି ଈଶ୍ୱରେ। ହଇକି ପାର୍ବତୀ। ଛାଡ଼ି ଯିବ, ଛାଡ଼ି ଯିବ, ତୁମ ଟେକ କଥା ମହାଦେବ ଛାଡ଼ି ଯିବ। ହଇକି ପ୍ରାଣପତି ଈଶ୍ୱରେ। ହଇକି ପାର୍ବତୀ। ତୁମେ ଯେନ୍ତା ମତେ ଏଇ ସଭା ମଣ୍ଡଳୀରେ ନି କରୁଛ କେଁ, ହଁ। ହେଟା ଭଲ୍ ନୁହେଁ ସେ। ଭଲ୍ ନୁହେଁ ସେ। ହଇକି ପ୍ରାଣପତି ଈଶ୍ୱରେ, ହଁ। ଛାଡ଼ି ଯିବ, ଛାଡ଼ି ଯିବ, ତୁମ ଟେକ କଥା ମହାଦେବ ଛାଡ଼ି ଯିବ। ଇ ସାହୁକାର ଦେହ ନ ରହୁ ତୋଠାରେ, ଛାଡ଼ପତ୍ର ମତେ ଦେ ଯାରେ। ନାଗ ମର୍ଦଲିଆ, ବାବାକେ କହ ଯେ ମତେ ଖଣ୍ଡେ ଲେଖା ଦେବେ ବେଲେ ମୁଇଁ ସ୍ୱୟଂ ଚାଲି ଯିମି ଗୋ। ହଁ। ମା, ହଁ, ହଁ। ନି ଚଲେ। ସାହୁକାର ଦେହ ନ ରହୁ ତୋଠାରେ, ଛାଡ଼ପତ୍ର ମତେ ଦେ ଯାରେ। ନହୁ ପଛେ ଘର ତୋହର ମୋହର, ତୋହର ମୋହର। ମୋର ମା ଘରେ ଦିନ ଯିବ, ଛାଡ଼ି ଯିବ। ଯା, ଯା, ଯା ରେ, ତୋର ତ ଯୁବତୀରେ ନହୁ ହେ ଯା, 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 ଯା ରେ। ତୋ ପରି ପାର୍ବତୀ ଲକ୍ଷେଟି ଗଲେଣି, ଲକ୍ଷେଟି ଗଲେଣି, ଦିନ ନେବ ମୋ ଗିରିଜା, ଯା, ଯା, ଯା ରେ। ହେ କି ପ୍ରାଣପତି ଈଶ୍ୱରେ। ହେ କି ପାର୍ବତୀ। ଝର ଭୋଲା, ଝର ଭୋଲା, ଭୋଲା ଅଳ୍ପ ହାସ୍ୟ ମୋର ଭାଗ୍ୟେ ଥିଲା, ଝର ଭୋଲା। ହେ କି ପ୍ରାଣପତି ଈଶ୍ୱରେ। ହଁ। ଝାରେ ବୁଲୁଥାଅ, ଝଗଡ଼ା କରାଅ, ଝାଙ୍କିଲାଣି ମୁଣ୍ଡେ ପିତରେ। ବଜାଇ ଡମ୍ବରୁ, ଚଢ଼ି ବୃଷଭରୁ, ଚଢ଼ି ବୃଷରୁ। ଓ ମର୍ଦଲିଆ, ସତେ ଯଜ୍ଞ ସ୍ଥାନକୁ ଆଣିଲା ଝାଡ଼ ଭୋଲା। ଝାଡ଼ି ଦେବି, ଝାଡ଼ି ଦେବି, ଦାନ୍ତ ବରବର ହୁଅ ନାହିଁ ରେ, ଝାଡ଼ି ଦେବି। ଝାମୁ ଯାତ୍ରା କଥା ଦେଇଛି ବିଧାତା, ଦେଇଛି ବିଧାତା, ପିତା ଯାଇଛନ୍ତି କହି ରେ, ଛାଡ଼ି ଦେବି। ନା ଗୋ ମର୍ଦଲିଆ, ରୁଦ୍ର ତ ଏତେ କୋପ ହଉଛନ୍ ଗୋ, ହଁ, ହଁ। ଯେ କେନ୍ତା କର୍ମା ବୋଲୁଛେ? କେନ୍ତା କର୍ମା? ହଁ। ପାତ୍ ତଲେ ପଡ଼ି ଦିଅ। ଇ ମା, ହେ ପାତ୍ ତଲେ ପଡ଼ିଦେଲେ କେନ୍ତା ହେବା? ସମୁଦ୍ର ପାର ହେଇଯିବା। ସତ୍ କଥା ଗୋ। ହଏ ଗୋ। ହଁ, ହଁ। ହଁ। ନୟନ ହେ, ରୁଦ୍ର କୋପ ହେବା ଦେଖି ସତୀ ନୟନ ହେ। ଇ ନ ଜାଣେ ଦୁଷ୍କୃତ୍ୟ କଲି ଭୋଲାନାଥ, କଲି ଭୋଲାନାଥ, ଇ ତୁମ ଚରଣେ କଲି ବିନତି ନୟନ ହେ। ଠାକୁରାଣୀ କଥା ଶୁଣି ସଦାଶିବ ତୋଷ ଠାକୁରାଣୀ। ଶିବ ତୋଷ ହେଲେ ରେ, ଶିବ ତୋଷ ହେଲେ, ପାର୍ବତୀଙ୍କୁ କୋଳ କରି ବସାଇଲେ ରେ, ଶିବ ତୋଷ ହେଲେ। ଝାମୁ ଯାତ୍ରା ବିଧି ସାରି ଶଙ୍କର ପାର୍ବତୀ। ଆସ ଆସ ଗିରିଜା ଲୋ, ଆସ ଲୋ ଭବାନୀ। ଶର ପାର୍ବତୀଙ୍କର ଯେ କରିବା ମେଲାଣି। ଅର୍ଘ୍ୟ ଧରି ଗୌରୀ ଯେ ସଭାକୁ ଆଇଲେ। ଶିବ ପାର୍ବତୀ ଆଗେ ପ୍ରବେଶ ହୋଇଲେ। ଆଳତି ନେଇ ନବାଏ ମୁଣ୍ଡରେ ବୋଲିଲେ। ଆଏ ଜୟ ଶ୍ରୀ ଗୌରୀ ରାଜସୁତେ। ସେବା କର ଫଳ ହେଉ ମଙ୍ଗଳ ମତେ। ଜୟ ଶ୍ରୀ ଗୌରୀ ରାଜସୁତେ। ଯେ ଜନ ଶରଣ ଯାଏ ରକ୍ଷା କରନି ତେ। ସେବା କରା ଫଳ ହେଉ ସୁମଙ୍ଗଳ ମତେ ହୋ। ଜୟ ଶ୍ରୀ ରାଜସୁତେ। କରନ୍ତି ଅର୍ଘ୍ୟ ବନ୍ଦାନ ଶଙ୍କର ବନିତା ଗୋ, ଶଙ୍କର ବନିତା। କେ କହିପାରିବ ଆଲୋ କୈଳାସର କଥା? ଆଏ ଗୋ ଗୋ ଶବଦ ଯେ କମ୍ପେ କୈଲାସ। ଆଗୋ ମାମୁଁ, ଆର୍ ପିତା ଭଦ୍ରସେନ ମାତା ଜଟିଲା ବୁଢ଼ୀ ଗୋ ମାମୁଁ, ଜଟିଲା ବୁଢ଼ୀ। ଏ ଚନ୍ଦ୍ରସେନା ଦାଦା ମୁଇଁ ତାର ସାନ ଭଉଣୀ ଗୋ ମାମୁଁ, ସାନ ଭଉଣୀ। ଆଗୋ ମାମୁଁ, ଆରେ ମାଘ ମାସ ଶୁକ୍ଲ ପକ୍ଷ ଦଶମୀ ଦିନ ଗୋ ମାମୁଁ, ଦଶମୀ ଦିନ। ସେହି ଦିନେ ରଜବତୀ ହେନି ମୁଇଁ ଜାଣ, ପିଲା ହେନି ମୁଇଁ ଜାଣ। ଆଗୋ ମାମୁଁ, ଆର୍ ସେହି ଦିନେ ରଜବତୀ ହେନି ମୁଇଁ ଜାଣ ଗୋ ପିଲା, ହେନି ମୁଇଁ ଜାଣ। କର ଗୀତ କହେ ଜୟଦେବ କଲେ ରଚନା, ମାମୁଁ କଲେ ରଚନା। ଆଗୋ ମାମୁଁ, ତୁଇ ତାହେଲେ କେନ୍ତା କଥାଟେ ପଚାରଲେ ଯେ କହିଦେନି। ହଁ, ହଁ। ମୁଇଁ ବି ତତେ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବା ରେ? ମୋର୍ ବହୁ କେ ଦେଖିଛୁ କା ବୋଲୁଛେ? ନାଇଁ ତ, ନାଇଁ, ତୋର ବହୁ ତ ବହୁ ତାର ନା ନା ଦେଖି ପୂଜା ମୁଇଁ। ଦେଖିଛୁ ବେଲେ କହିଦେ। ନାଇଁ ବୋଇଲି ଯେ। ଇ ଭାଇ ଖାଇ ବିଞ୍ଚଣା ଟଣେଲାଣି, ଏତ୍କି ରାତି କାର ସାଙ୍ଗେ କିନ୍ଦୁଛେ ଦେଖ ତ। ବୁଆ, ଗୁଟେ ଘଟେ ଶୋଇଥିଲେ ତତେ କେନେ ଡିଙ୍ଗ ଡାଙ୍ଗ ଛାଡ଼ିକିରି ପଲାଲା? ହେତିଲେ ତ ପଚରୁଛେ ଗୋ ମାମୁଁ, ଦେଖ ତ ଭାଇ ଖାଇ ଖାଲି ପୁରା ସେ ପୁରା କିନ୍ଦୁଛେ। ଘରେ ଅଛନ୍, ଘରେ ଅଛନ୍, ଡାକି ଦେ ଶୁନବେ। ସତେ ଗୋ ମାମୁଁ? ଓଏ! ତାହେଲେ ଡାକିଲେ ଶୁନବେ ତ? ସତେ? ଓଏ ବୋଇଲି ଯେ। ହେ ଧାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ବାଲ୍ଟି ଲେ ଧୁଆଲା ତ ଝାଡ଼ା ଗଲା ହେ ଆଡ଼େ। ତତେ ସରମ ନି ରହିଛା, ନି ହେଲା କଥା କହେ ଶିଖଛୁ। ଆଗୋ ମାମୁଁ। ଓ! ପିଲା ଡେକ୍ ପର୍ ପର୍ ହେଇଯାଉଛେ ଗୋ। ହେବା ନେ କା, ଇଟା ତ ଖୁଲା ପେଣ୍ଡାଲ ରେ ବେଡ଼ି, ଟିଭି ଦେଖଲା ବାକି ନେ ଦେଖ, ମତେ ଦେଖ। ସତେ କେଁ? ତାହେଲେ ଯିମା ପିଲା? ଧୀରେ ଧୀରେ ଯିମା ଗୋ। ହେ ଦାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? କର ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ବୋଲେ ପରଛା ମେଲା ଅଛେ, କୁକୁର ମାନେ ଯାହାକେ ଯେତେ ଆଜ୍ଞା ଝୁକରେ ବାଗେ ଲାଗୁଛେ। ତତେ ଲାଜ ନି? ଜିମୁ ଗୋ, ପଇସା ସେ ଖୁଦ ତକ ବେଲେ ବି ଜିମୁ। ଆଁ? ଆଗୋ ମାମୁଁ, ଏ ଧାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? କର ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କେ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଆର୍ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କର ଘରଟା ଅଟକବା ସବୁ ହୋଇଛେ ମେଲା, କେ ଘରଟା ଅଟକବା ସବୁ ହୋଇଛେ ମେଲା ଗୋ, ହୋଇଛେ ମେଲା। ଆଗୋ ମାମୁଁ, ହେ ଦାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? କେ ଦାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଆଗୋ ମାମୁଁ, ଏତ୍କି ସୁନ୍ଦରୀ ଥିଲେ କାଁ କରବୁ ଗୋ ପିଲା? ଚଲନ୍ ଟିକେ ନେନୁ। ଚଲନ୍ ତ ଚଲନ୍, ଡେଲି ଭାଇ ଖାଇ ବିୟୁଟି ପାର୍ଲର ଯାଉଛି। ଯିବାଲି, ଯିବାଲି, ଓ ଚିନ୍ତା ଅଛେ। ତୋର ଦଦା, ତୋର ଦଦା କିଏ ନ, ଚନ୍ଦ୍ରସେନା କାଁ ଯେ? ହୟ ଗୋ ମାମୁଁ। ତୋର ଦଦା ଯେନ୍ତା ଏକ ନମ୍ବର ବାଦାମ ବୁଡୁ ଆର୍ ଦୁଇ ନମ୍ବର କସଲି ବୁଡୁ। ହୟ। ତୋର ବହୁ ମଜା ନାଇଁ ମାରବା। ତତେ ଲାଜ ନି ରହିଖିଆ। ଆଗୋ ମାମୁଁ, ହେ ସୁନ୍ଦରୀ ମୁହେଁ ଫେମ୍ ଲଗେଇ, ବହୁ ମୋର୍ ମାରେ ଟହଲା, ମାମୁଁ ଗୋ ମାରେ ଟହଲା। କଲିଆ ବାଲେ ତାର ଲଗଉଛେ, ମାମୁଁ ଗୋ ଗୋଲ୍ଡେନ କଲର। ଏ ମୁଟି ନାଇଁ ନ କି ଖେର ଖେରି ନାଇଁ ନ, ଟିକେ ଲୁସ୍କୁନୁ ସାଟା ଗୋ, ଟିକେ ଚୁପକୁ ଚୁପାଟା। ଚୁମୁକ ଚୁମୁକ ଚାଲୁଥିସି ଗୋ, ମାମୁଁ ଫିକି ଫିକି ବା। କେ ଉଗ୍ର ବଲେ ଦେଖିଛ କେ କହ ଗୋ ପିଲା, କେ ଉଗ୍ର ବଲେ ଦେଖିଛ କେ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଆଗୋ ମାମୁଁ, ହେ ଧାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଏ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଆଗୋ ମାମୁଁ, ତାହେଲେ ମୋର୍ ବୋହୁକେ ଆଇଲେ କହିଦେବୁ, ତମର ସୁରୁ ନନୀ ଖୁଜୁଥିଲେ ବୋଲବୁ ଗୋ ପିଲା, ତମର ସୁରୁ ନନୀ ଖୁଜୁଥିଲେ। କାଇଁ ବୋଲବୁ? ଖୁଜୁଥିଲେ ବୋଲବୁ କି ନୁରୁଥିଲେ ବୋଲବୁ ଇଚ୍ଛା। ଆଗୋ ମାମୁଁ, ତାହେଲେ ମତେ ନେଇ ଦେ ଅଧାଧୁ। ହଏ ଗୋ ପିଲା। ଏ ନନିଲା, ଏ ସର୍ବେ ବୋଲୁଥାନ୍ତି ଟି ମୋର ମୋର। ଏ ସର୍ବେ ବୋଲୁଥାନ୍ତି ଟି ମୋର ମୋର। ମିଛ ମାୟା ଏ ସଂସାର ମା କେ ନୁହେଁ କାହାର। ଏ କେଉଁ ସକତିରେ ମୁକତି ଲଭିବି? ଏ କେଉଁ ସକତିରେ ମୁକତି ଲଭିବି? ଏ ମନ ତୋଷିବି, ଶିବ ସେବିବି ରେ ଫୁଲ ମୁଇଁ ତୋଲିବି। ଆଗୋ ମାମୁଁ ଗୋ, ଏ ଶିବ ଶବକୁ କରନ୍ତି ଭକ୍ଷଣ। ଶିବ ଶବକୁ କରନ୍ତି ଭକ୍ଷଣ। ଏ ପିଣ୍ଡ ମୋର ନୁହେଁ ପଞ୍ଚାନନ। ଶିବ ଶବକୁ କରନ୍ତି ଭକ୍ଷଣ। ଏ ପିଣ୍ଡ ମୋର ନୁହେଁ ପଞ୍ଚାନନ। ରସିକ ବୋଲେ କି ବୁଦ୍ଧି ମୁଇଁ କରିବି? ରସିକ ବୋଲେ କି ବୁଦ୍ଧି ମୁଇଁ କରିବି? ମନ ତୋଷିବି, ଶିବ ସେବିବି ରେ ଫୁଲ ମୁଇଁ ତୋଲିବି। ଏ ନନିଲା, ତାହେଲେ ଇହାଦେ ମୋର୍ ଡାକ ଭଗବାନ ଘରେ ଶୁନଲେ କି ନି ଲୋ ବନି? କାଣା ଶୁନବେ ରେ, ଗୁଟେ ଜାଗା ଥି ତ ଘୁଟୁର ଘୁଟୁର କରୁଛୁ। ନନି। ଇ ପଡ଼ା ସେ ପଡ଼ା ଯା, ମୁଇଁ ଶୁନତେ। ମୁଇଁ କାଁ ବୋଲେ କାଣା ହେ କହେମି ଗୋ ମାମୁଁ। ହାଁ? ହେଲେ କଥାରେ କାଁ ଜାଣିଛେ ନନି? କାଣା ଲୋ? ସଭାଂ ତ୍ରିଲିଙ୍ଗସ୍ୟ ସଭାଂ ସମୁଦ୍ର ତଦ୍‌ବତ୍। ହଏ, ହଏ। ସଭାଂ ଭସ୍ମାକାରଂ ଧର୍ମ ପ୍ରବର୍ତ୍ତତେ। ହଏ, ହଏ। ଏହି ସଭା ମଣ୍ଡଳ ହେଲା କୋଟି ଲିଙ୍ଗ ସାରେ ଗଣନା। ହଁ। ଏହି ସଭା ମଣ୍ଡଳରେ କହନ୍ତି ଜନ ସମୁଦ୍ର। ସତେ ଲୋ। ଆଜି ଆମେ ଏହି ସମୁଦ୍ର ପାର ହେବା ଲାଗି ନନି ଲୋ। ହଏ, ହଏ। ଆମକୁ ଗୁଟେ କାଣା ଦରକାର ପଡ଼ବା ବୋଲୁଛେ ଲୋ ବନି? ଇ ସଭା ସମୁଦ୍ର ପାର ହେବା ଲାଗି ହଏ, ହଏ। ଗୁଟେ ନୌକା ଦରକାର ପଡ଼ବା। ସତେ। ଡଙ୍ଗା ବୋଲବୋ, ଡଙ୍ଗା, ଡଙ୍ଗା ବୋଲବୋ। ନନି ଲୋ, ହାଁ? ଏହି ଶୁକାମାରେ କେବେ ନୌକା ନାଇଁ ପଡ଼େ। ସତେ କେଁ? ଜନ ସମୁଦ୍ର କାହାକେ କୁହାଯାଏ? କାହାକେ କହେସନ୍? ଏକ ଲୋକ ଶୂନ୍ୟ ବହେ ତାହା କହେ ଜନ ସମୁଦ୍ର। ହଁ, ହଁ। ଆଜି ଆମେ ଏହି ସମୁଦ୍ର ପାର ହେଲେ ନନି। କହିଲ। କିଛି ଗୋଟେ ନମସ୍କାର କଲେ ପାର ହେଇ ପାରମା ଲୋ। ଆର୍ ଗୁଟେ କଥା, ଲୁଇ ଦେଲେ ବେଲେ ଇ ସଭା ସମୁଦ୍ର ପାର। ସତୀ, ହଁ। ଏ ନନି, ହଁ। ତେଣୁ କରି କବି ମାନେ ଗୋଟେ ପଦ ଲେଖି ଗଲେ ଲୋ ବନି। କାଇଁ ବୋଲି କରି? କାଁ ବୋଲି ଜାଣିଛ? କାଇଁ ବୋଲି କରି? ବିନାଶ ନ ବର୍ତ୍ତନ୍ତି କବିତା ବନିତା ଲତା। ହଁ, ହଁ। ଲତା ହେଲେ ଗୋଟେ ଲହ। କହିଲ। ସେ ଯେମିତି ବୃକ୍ଷ ପାଇଁ ଆଶ୍ରୟ ରହିଥାଏ। ହଁ, ହଁ। ଏବଂ ବନିତା ହେଲେ ଗୋଟେ ଝିଅ ଲୋ ନନି। ସତେ କେଁ? ସେ ଯେମିତି ପୁରୁଷ ପାଇଁ ଆଶ୍ରୟ ରହିଥାଏ। ହଁ, ହଁ। ଏବଂ କବିତା ଲେଖକ, ହଁ। ସେ ଯେମିତି ମା ଶାରଳାଙ୍କୁ ଆଶ୍ରୟ ରହିଥାଏ। ସତ୍ କଥା। ତେଣୁକରି ଆଜି ଆମେ ଅଗମ୍ୟ ପଥରେ, ହଁ, ଧୀରସ୍ଥ ଭାବରେ ସେ ଭଗବାନ ମହାପ୍ରଭୁଙ୍କର ଆଶ୍ରୟ ଥିବାର କଥା। ସତ୍ କଥା ଲୋ। ଏ ନନି, ବାବା। ମାର ଯେ ହେଲା ଖୁଦକୁଣା ହେଲେ ଲୋ ବନି। ବାପର ସୁନା ବୁଡ଼ା। ଯାହା ବି ହେଲେ ହୋ, ପ୍ରଥମରେ ମାଙ୍କୁ ଡାକବାର କଥା। ହଁ। ତାହେଲେ ଫିର ବି ଡାକମା ପଦେ। ସତେ କି? ଆଗୋ ମାମୁଁ ଗୋ, ହେ ନମୋ ନମୋ ନାରାୟଣୀ, ହେ ନାରାୟଣୀ ଗ୍ରାମ ଦେବତୀ। ଚାପି କରି ଛାଡ଼ି ଦେ ବଏଲା। ଆଗୋ ମାମୁଁ ଗୋ, ହେ ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ହେ ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ଆର୍ ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ। ଆର୍ ତୁମର ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ଏ ନମୋ ନମୋ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ଗୋ। ହେ ତୁମର ଦୟା ବଲେ ମୂର୍ଖ ପାଇଥିଲା ଜ୍ଞାନ। ଆର୍ ସେହିପରି ଦୟା ମତେ କର ଗୋ ପ୍ରଦାନ। ହେ ତୁମର ଦୟା ବଲେ ମୂର୍ଖ ପାଇଥିଲା ଜ୍ଞାନ। ଆର୍ ସେହିପରି ଦୟା ମତେ କର ଗୋ ପ୍ରଦାନ। ଆର୍ ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ। ଆର୍ ତୁମର ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ଆଗୋ ମାମୁଁ ଗୋ, ହେ ମା ପିଲେ, ମୋ ଆଡ଼େ କୁଲେ ଆଡ଼େ ମୁହଁ କରିଛନ୍ ପିଲା। ସତେ ଗୋ। ଆର୍ ଘି ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ଆର୍ ଆନିଛେ ମନ୍ଦାର ମାଲ ମାକେ ଦେମି ବୋଲି। ଆର୍ ଘି ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ଆନିଛେ ମନ୍ଦାର ମାଲ ମାକେ ଦେମି ବୋଲି। ଆର୍ ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ। ଆର୍ ତୁମର ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ନନି, ଏନ୍ତା ସକାଲେ ପାଲିଲେ ଭଗବାନ ନାମ ନାଇଁ ଶୁଣୁଥିଲେ। ଦେଖୁଛ ତ ବନି ଲୋ, ଦିନେ ଏଇଟା ହେଲେ ଦିନେ ସେଟା ନାଇଁ ହେବାର୍ ଲୋ। ସତ୍ କଥା। ହେତିଲାଗି ଭଗବାନ ମନକେ ଦୁଃଖ କରୁଛନ୍। ଚାଲୁ ଯିମା। ଈଶ୍ୱର, ହେ ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ଏ ନନି ଲୋ, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହିବା ଜ୍ଞାନମୟ କଳ୍ପତରୁ। ସତ ଲୋ। ନନି ଲୋ, ହଁ। ଭଗବାନଙ୍କର ଭାବାର୍ଥ କାଣା ଜାଣିଛ ଲୋ ବନି? କାଣା ଲୋ? ଭୋଗ ହେଲେ ଯେ ମାତା, ହଁ, ଏବଂ ବାନ ହେଲେ ଯେ ପିତା। ସତେ କି? ଆଜିକାଲି ମା ବାପାର କଥା ମାନିକି କିଏ ଚଲୁଛେ କେଁ ଲୋ ବନି? କିଏ, କିଏ ନାଇଁ ଚଲେ। ଯଦି ମା ବାପାର କଥା ନାଇଁ ମାନିକି ଚଲେ କାଣା ହେସି? କାଣା ହେସି? ଆଗୋ ମାମୁଁ ଗୋ, ଆଗୋ ମାତା ପିତା କଥା ନ ମାନି ଯେ ବିଦେଶ କରଇ। ହେ ଅବଶ୍ୟ ବାଟେ ତାହାକୁ ବିପଦ ପଡ଼ଇ। ହେ ମାତା ପିତା କଥା ନ ମାନି ଯେ ବିଦେଶ କରଇ। ଅବଶ୍ୟ ବାଟେ ତାହାକୁ ବିପଦ ପଡ଼ଇ। ହେ ମାତା ପିତା କଥା ନ ମାନି ଯେ ବିଦେଶ କରଇ, ମାମୁଁ ବିଦେଶ କରଇ। ଅବଶ୍ୟ ବାଟେ ତାହାକୁ ବିପଦ ପଡ଼ଇ। ହେ ଘାଏ ହେଲେ ଭଜୁଥାରେ ଆରେ ଭୋଲାର ମନ। ହେ ମାତା ପିତା ପାଦ ତଳେ ପଶି ଯା ଶରଣ। ଘାଏ ହେଲେ ଭଜୁଥାରେ ଆରେ ଭୋଲାର ମନ। ସତେ ଆରେ ଭୋଲାର ମନ। ମାତା ପିତା ପାଦ ତଳେ ପଶି ଯା ଶରଣ। ଏ ନନି ଲୋ, ମାତା ପିତା ଯୁକ୍ତ କାଳେ ବିଧାତା ଲେଖିଲା କପାଲେ। ଏଣୁ କରି କବି ମାନେ ଗୁଟେ ପଦ ଲେଖିଗଲେ ଲୋ ବନି ଲୋ। କାଁ ବୋଲି ଜାଣିଛ? ବ-କାର ପ୍ରଥମ ବର୍ଣ୍ଣମ୍ ମାୟାଦି ଗୁଣ ଭାବକମ୍। ଋ-କାର ତୃତୀୟ ବର୍ଣ୍ଣମ୍ ମାୟା ଭ୍ରାନ୍ତି ବିମୋଚକମ୍। ବ ଅର୍ଥ ହେଲା ଯେ ଅଜ୍ଞାନୀ ମାନେ ଅନ୍ଧକାର ଏବଂ ଋ ଅର୍ଥ ହେଲା ଜ୍ଞାନୀ ମାନେ ଉଜ୍ଜ୍ୱଳ। ଯେ ଅଜ୍ଞାନକୁ ବିନାଶ କରି ଜ୍ଞାନର ଆଲୋକ ଦେଲେ ନନି। ହଏ, ହଏ। ସେ ହିଁ ପ୍ରକୃତରେ ଗୁରୁ। ହଁ ଲୋ। ହେଲା ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ହଁ। ପ୍ରଥମରେ କିଛି ଗୁରୁଙ୍କୁ ଏଥର କଥା ଲୋ। ସତ୍ କଥା। ଆଗୋ ମାମୁଁ ଗୋ, ପିଲାରେ କାହା ପାଇଲେ ଜି ହଉଛି? ସତେ, ଏ ନନି ଲୋ। ବାବା। ଆହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ଏ ବୁଝାଇ କହିବି ମୋର ଗୁରୁଙ୍କର ନାମ। ଏ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ଆ ଦେଇ କରି ମନ। ଆର୍ ବୁଝାଇ କହିବି ମୋର ଗୁରୁଙ୍କର ନାମ। ପ୍ରଥମ ଗୁରୁ ମୋହର ମାତା ପିତା ଜାଣ। ଯାହା ଜାଣିଅଛି ଆଜ୍ଞା କରିବି ଗାୟନ। ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ। ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ, ଆହା ରାଜୁ ତାଙ୍କର ନାମ। ହେ ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ହେ ବରଜ ବୋଲିଣ ସତେ ନାମ ଯେ ମୋହର। ହେ ଢୋଡ଼ମହୁଲ ଗ୍ରାମରେ ଅଟେ ମୋର ଘର। ହେ ବରଜ ବୋଲିଣ ସତେ ନାମ ଯେ ମୋହର। ହେ ଢୋଡ଼ମହୁଲ ଗ୍ରାମରେ ଅଟେ ମୋର ଘର। ଏ ଥାନା ଅଟେ ବଲାଙ୍ଗୀର, ଜିଲ୍ଲା ବଲାଙ୍ଗୀର, ଆ ଜିଲ୍ଲା ବଲାଙ୍ଗୀର। ଦୋଷ ଥିଲେ କ୍ଷମା ଦେବ ଆହେ ସାଧୁ ନର। ଏ ନନି ଲୋ, ତାହେଲେ ମା ମୁଇଁ କହିଦେ, ମୋର୍ ନାଁ ହଉଛେ ବ୍ରଜମୋହନ ଷଣ୍ଢ। ହଏ। ଏବଂ ଢୋଡ଼ମହଲ ଗ୍ରାମରେ ମୋର୍ ଘର ଲୋ ନନି। ସତେ କେ? ଯ ମା ମୁଇଁ କହିଦେବ ହେନ୍ତା ବୋଲି। ଆଗୋ ମାମୁ। ପିଲାରେ, ମୋର୍ ବହୁ ନାଁ ହଉଛେ ବ୍ରଜମୋହନ ଷଣ୍ଢ। ହଁ? ତାକର ଘର ହଉଛେ ଢୋଡ଼ମୋହନ। ହଁ, ହଁ। ଆର୍ ସଅଁରା କୁଲେ ଜନମ ଗୋ ପିଲା। ଏଇଟା ନାଇଁ ଚଲେ ବଲ। ନି ହେଲା। ମାମୁର ମନକେ ନି ଆଇଲା ବଲ। ନା ରେ ବହୁ। ନନି ଲୋ। ମା, ଇ କଥା ମନକେ ନି ଗଲା ଲୋ। ଯେ ମାମୁ କାଁ ବୋଲି କହିଲେ ବନି? ହଁ, ଇନଟା ଯେନ୍ ଶାଢ଼ୀ ସାୟା ବ୍ଲାଉଜ ପିନ୍ଧି କରି ଆଇଛ, ହେନ୍ତା, ହେନ୍ତା ବୋଇଲେ କେ? ହଁ। ହେଲେ ମାମୁକେ ତମେ କଥା ପଦେ କହି ନି ପାରଲେ ମୋର୍ ଧନ। କାଏଁ ବୋଲି କରି? ତୁମେ ଯୋ ମାମୁକେ ବଲବ ଯେ, ହଁ। ଆଜ୍ ନି କାଲି ମୋର୍ ବହୁଟା ତୁମର କାଏଁଟା କାମ ଅଛେ ବଲବ ଜଲେ। ସତେ କେ? ସତେ ଲେ। ଆଗୋ ମାମୁ। ଓ! ଆଜ୍ ନି କି କାନି ପିଲା କେନ୍ତା ନାଁ ଗାଁ ପଚରାସୁ ଗୋ? ନାଁ ଗାଁ କହିଲେ ବାବା ଠାନେ ପାଏନ୍ ଢଲାମି, ବାବା ଚିନ୍ତିବେ ଗୋ। ସତେ ଗୋ? ହଏ। ସତେ, ଆଗୋ ମାମୁ ଗୋ। ଓଏ। ତାହେଲେ ମୋର୍ ନାଁ ହେଲା ପିଲା। ହଁ, ହଁ। ଏ ନନି। ଆଏ? ରାଧା। ଆର୍ ବି କସନ୍ ଗୋ ମାମୁ, ରାଧିକା ରେ ତୁମର ଢୁଲିଆ ପେଲନକେ ପଚେଇ ପଚେଇ ଖାଇବା କାଲକା। କିଏ ଖାଇବା? ମତେ, ମୋର୍ କାଲକା ବୁଢ଼ୀ ଖାଇବା। ମତେ ତୋର ଦେବତା ବି ନାଇଁ ଖାଏ, କାଁ ହେଲା ଯେ ବଲ? କାଁ ହେଲା କେ ଗୋ? ଦେବତା ଖାଇବାଟା ଖାଇଥିତା ଗୋ। ହଁ। ମତେ ତ ଦୋସରା ମାସର କୁକୁର ଅଏଁଠା। ଚିରେ ରହିଖିଆ। କାଣା କେ ଖାଅ? ଆଗୋ, ତାହେଲେ ଇହାଦେ ମୋର୍ ନାଁ ହେଲା କେଁ? ନାଇଁ ହେବାର ତାହେଲେ ହେଲେ ହଁ ବଲମି ଗୋ। ଯେ କେନ୍ତା ହେଲେ ହେବା ଗୋ? ତମର ଆଧାର କାର୍ଡ ଥି ଯେନ୍ ମୋବାଇଲ ନମ୍ବର ଲିଙ୍କେଜ ନାଇଁ ହେଇଛେ କେଁ? ହଁ। ହେ ଅରିଜିନାଲ ଇନୁ ନି କହ ରେ ବେଡ଼ି। ସତୀ, ଏ ନନି ଲୋ। ଏ ଦେଖୁନ, ସପ୍ରାଣ ତୃତୀୟ ଭାଗରେ ପୀତାମ୍ବର ଦାସ ଗୁଡ଼େ ପଦ ଲେଖିଥିଲେ ରେ। କାଇଁ ବୋଲି କରି? କାଁ ବୋଲି ଜାଣିଛ? କାଇଁ ବୋଲି? କନକ ମୁକୁଟକାନ୍ତି ନୀଳବାସ ବିଧାତ୍ରୀ। ହଁ। କର ଧୃତମ କିଙ୍କିଣୀ ବସ ଜଙ୍ଘା। ହଁ। ଅତି ସୁଲଳିତମ ଗାନ ଗୁନ୍ଥିକି ଯୋ ରାଧିକା ଚନ୍ଦ୍ର ବକ୍ତା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ତେଣୁ ଦୁର୍ବାସା ଋଷି ମତେ ନାଁ ଦେଇଥିଲେ ନନି। ରାଧିକାର ଢୁଲିଆ ବୁଖା। ତୁଇ ସବ୍ ଖାଇବୁ ରେ ମୋର୍ ଲୋକେଶ୍ୱରୀ। ଇଟା ହେନ୍ତା ବୁଝାଲେ ନାଇଁ ବୁଝି ପାରମୁ। ଆରେ କେନ୍ତା ବୁଝିଲେ କହେବୁ? ମୁଇଁ ଟିକେ ହେନ୍ତା ଅੜଗିଆ ଟିକେ ଥତ। ତୁଇ ତ ଅଣଗ ଥତ ପଚାର ଖୁତେଇ ହେଉଛୁ ଗଛେ ଗୋ। ଗୋତାଲା ଯାଇ ଯା। ହେ ଯେ କେନ୍ତା କହେଲେ ହେବା ଗୋ? ମତେ ଟିକେ ଧାରା ହିସାବରେ ବୁଝ ରେ ମା। ନନି, ଆଏ? ରାଧା କେ ହେଟା କାଣା ହେବା ଜାଣିଛ ନା ବନି? ଧାରା ହେବା ଲୋ। ଧାରା ହେବା। ମତେ ଟିକେ ତ ରାଧା କହେମା କି ଅଲଗା ମତରେ ଯିମା? ପହେଲା ରାଧା କହେବ। ହଁ। ନା ଗୋ ମାମୁ? ହେନ୍ତା ବୋଲମା? ହଁ। ବତରା ବତରା। ତମେ ଯେନ୍ତା ବୋଲବ ହେନ୍ତା ଯିମା ନନି। ସତେ କେ? ଆଗୋ ମାମୁ ଗୋ, ଆଗୋ ଗଲାର ମାଲି ଗୋ, ପିଲା ମୋର୍ ଗୋ ଜରାହାର। I love you, my little flower. ହେ ଗଲାର ମାଲି ଗୋ ମାମୁ, ମୋର୍ ଗୋ ଜରାହାର। ଆର୍ ରାଧା ବୋଲି କହୁ ଅଛି ନାମ ଦୁଇ କ୍ଷର ମା। ଆର୍ ରାଧା ବୋଲି କହୁ ଅଛି ନାମ ଦୁଇ କ୍ଷର ଗୋ। ଗଲା ମାଲି ଗୋ ମାମୁ ମୋର୍ ଗୋ ଜରାହାର। ଏ ନନି ଲୋ, ଆଗୋ ରା ଅକ୍ଷରକୁ ଜାଣ। ସେ କାକ ଭୂଷଣ୍ଡ ପୁଣ ମା, ଆର୍ ସେ କାକ ଭୂଷଣ୍ଡ ପୁଣ। ଆର୍ ରାମ ଚୋରକୁ ଧାଇ ହେଲେ ଅମର, ଆର୍ ରାମ ଚୋରକୁ ଧାଇ ହେଲେ ଅମର ଗୋ, ମାମୁଁ ହେଲେ ଅମର। ଆର୍ ଗଲାର ମାଲି ଗୋ ସୁନା ମୋର ଗଜରା ହାର। ଗଲାର ମାଲି ଗୋ ମାମୁଁ ମୋର ଗଜରା ହାର ଗୋ, ମୋର ଗଜରା ହାର। ଏ ନନୀ ଲୋ, ଇଟା ରାଗ ଗଲା ଲୋ ନନୀ। ହଁ, ହଁ। ତାପରେ ଆସିଲା କାଣା ଲୋ ବନି ଲୋ? ଆଗୋ ଧାଚରେ ଧ୍ୟାନରେ ରହି। ଆର୍ ଧାଉଛନ୍ତି ଗୋପର ଗୋଇ ମା, ଧାଉଛନ୍ତି ଗୋପର ଗୋଇ। ଆର୍ ଧ୍ୟାନ କରି ମୁନି ମାନେ ହେଲେ ଅମରା। ଆର୍ ଧ୍ୟାନ କରି ମୁନି ମାନେ ହେଲେ ଅମରା, ମାମୁଁ ଗୋ ହେଲେ ଅମରା। ଆଗୋ ମାମୁଁ ଗୋ, ରାଧା, ଇଟା କବିମାନେ ଲେଖିଗଲେ ପିଲା। ଏ ନନୀ, କାଣା ହେଲେ ଜାଣିଛ ବନି ଲୋ? ଆଗୋ ରାଧା ବନେ କରି ପୁଣି ଏ ସମ୍ପୂର୍ଣ୍ଣ ହେଲା ଲୋ ନନୀ ରେ, ସମ୍ପୂର୍ଣ୍ଣ ହେଲା ଲୋ ନନୀ। ଆର୍ ବିଦେଶୀ ସନ୍ନ୍ୟାସୀ ଭଣି ରଚିଲେ ସେହି ଶାସ୍ତ୍ର। ଆର୍ ବିଦେଶୀ ସନ୍ନ୍ୟାସୀ ଭଣି ରଚିଲେ ସେହି ଶାସ୍ତ୍ର। ଗଲା ମାଲି ଗୋ ମାମୁଁ ମୋର ଗଜରା ହାର। ଏ ନନୀ ଲୋ, ଏନ୍ତା ରାଧା ରାଧିକା ମୋର୍ ନାଁ କା ଖାଲି କହେମି, ସକାଳ ପାତ ତକ୍ କହେମି ନନୀ। ସମୟ ଅପେକ୍ଷା କରେ ନାହିଁ। ହଁ। କେବଳ ଧୀରେ ଧୀରେ ଆଗକେ ଗତି କଲେ ହେବା। ସତ୍ କଥା। ଆଗୋ ମାମୁଁ ଗୋ। ଏ ନନୀ ଲୋ। ଆରେ ହରେ, ହରେ, ହରେ ବିଧାତା ସତେ ହେ। ଏ ଧଏନ ମୋ ନାରୀ ଜନମଟା। କା ଅସୁବିଧା ହେଲା ଭାଇ? ମାମୁଁ ଗୋ, ମନର କଥା ମନ ଜାନୁଛେ, ଆର୍ କହେମି କାହାକେ? ହଁ, ହଁ। ଇ ଶରୀର ଭିତରେ ସଳସ ମିଛେ ଗୋ ମାମୁଁ, ଟପକି ଯାଉଛେ ଦେହେ। କିଛି ନି, କିଛି ନି। ଆଗୋ ମାମୁଁ ଗୋ, ଆରେ ହାରେ, ହାରେ, ହାରେ ବିଧାତା ସତେ ହେ। ଏ ଧଏନ ମୋ ନାରୀ ଜନମଟା। ଆରେ ହାରେ, ହାରେ, ହାରେ ବିଧାତା ସତେ ହେ। ଧଏନ ମୋ ନାରୀ ଜନମଟା। ୟାର ନାଇଁ ହେଲି କି ମା ସାର ନାଇଁ ହେଲି, ୟାର ନାଇଁ ହେଲି କି ଗୋ ସାର ନାଇଁ ହେଲି। ଆର୍ କରମ ତ କରୁଅଛେ ଥଟାରେ, ଥଟାରେ, ଥଟା। ଏ ଧଏନ ମୋ ନାରୀ ଜନମଟା। ଆରେ, ଆରେ, ଆରେ ଢୁଲିଆ ପିଲା। ଧଏନ ନାରୀ ଜନମଟା। ଆଗୋ ମାମୁଁ ଗୋ, ଏ ଘର ପୋଡ଼ଲେ ସବେ ଜାନସନ୍, ମନ ପୋଡ଼ଲେ କିଏ? ଏ ମନ ନେତା କୁଲି କୁଲି ଜିଥିବା ଯେ ରହେ। ଏ ଘର ପୋଡ଼ଲେ ସବେ ଜାନସନ୍, ମନ ପୋଡ଼ଲେ କିଏ? ଏ ମନ ନେତା କୁଲି କୁଲି ଜିଥିବା ଯେ ରହେ। ଆରେ ୟାର ନାଇଁ ହେଲି କି ମା ସାର ନାଇଁ ହେଲି, ୟାର ନାଇଁ ହେଲି କି ଗୋ ସାର ନାଇଁ ହେଲି, ଆରେ କରମ ତ କରୁଅଛେ ଥଟାରେ, ଥଟାରେ, ଥଟା। ଆର୍ ଧଏନ ନାରୀ ଜନମଟା। ଆରେ, ଆରେ, ଆରେ ଢୁଲିଆ ପିଲା। ଧଏନ ମୋ ନାରୀ ଜନମଟା। ଆଗୋ ମାମୁଁ ଗୋ, ଆଗୋ ବୁଝ ଦେଇ କରି ମନ। ଏ ମା ବୁଝ ଦେଇ କରି ମନ। ହଏ, ହଏ। ଆଗୋ ପଚାରିଲ ଯେବେ ରାଧା ଜନମ, ରାଧା ଜନମ ଗୋ। ଏ ତମେ ମନ କର୍ଣ୍ଣ ଦେଇ ଶୁଣ ମୋର ମାମୁଁ ଗୋ। କିଏ ରେ? ତମେ ମନ କର୍ଣ୍ଣ ଦେଇ ଶୁଣ ମୋର ମାମୁଁ ଗୋ। ଏ ନନି ଲୋ, ଆଗୋ ଏହି ଅଟେ ବ୍ରହ୍ମ ଜ୍ଞାନ। ଏ ମା ଏହି ଅଟେ ବ୍ରହ୍ମ ଜ୍ଞାନ। ଆରେ ଏକା ଜ୍ଞାନୀ ମାନେ କଲେ ଶ୍ରବଣ, କଲେ ଶ୍ରବଣ ମେ। ଅଜ୍ଞାନୀକୁ ବୃଥା ଲାଗେ ଜ୍ଞାନ ସୁଜନେ ହୋ। ଅଜ୍ଞାନୀକୁ ବୃଥା ଲାଗେ ଜ୍ଞାନ ସୁଜନେ ହୋ। ଏ ନନି ଲୋ, ଆଗୋ ମୋର ମାତା ସୁପ୍ରଭା ଦେବୀ। ଏ ମୋର ମାତା ସୁପ୍ରଭା ଦେବୀ। ଆରେ ବ୍ରହ୍ମା ବରେ 12 କନ୍ୟା ପାଇଛି, ଝିଅ ପାଇଛି ମା। ମତେ ବୋଲନ୍ତ ସମସ୍ତେ ଛି ଛି ସୁଜନେ ହୋ। ମତେ ବୋଲନ୍ତି ସମସ୍ତେ ଛି ଛି ସୁଜନେ ହୋ। Hello, hello, hello. ଏ ନନି ଲୋ, ମୋର ମାତା ହେଲେ ସୁପ୍ରଭା ଏବଂ ମୋର ପିତା ହେଲେ ଗୋ ମାମୁଁ ସୁପକ। ଏମାନେ ବ୍ରହ୍ମାଙ୍କୁ ତପସ୍ୟା କରି କରି ବ୍ରହ୍ମାଙ୍କର ବରରେ 12ଟା କନ୍ୟା ଜନ୍ମ ଦେଇଥିଲେ ନନି। ଯେତେବେଲେ 12 କନ୍ୟା ଜନ୍ମ କରିଥିଲେ, ସମସ୍ତଙ୍କୁ ମୁଇଁ ସାନ ହେଇକି ଜନ୍ମ ହେଇଥିନି। ହେଲେ ମୋର ମା ଆର୍ ମୋର ବାପା ମତେ କାଣା କରିଥିଲେ? କାଏ କରିଥିଲେ? ଆଗୋ ସୁନ୍ଦରୀ ବୋଲି କରି। ହେ ଗା, ମତେ ସୁନ୍ଦରୀ ବୋଲି କରି। ଆର୍ ମଞ୍ଜୁଷା ଭିତରେ ଦେଲେଟି ଭରି, ଦେଲେଟି ଭରି ମା। ମତେ ଯମୁନାରେ କଲେ ପାରି ସୁଜନେ ହୋ। ମତେ ଯମୁନାରେ କଲେ ପାରି ସୁଜନେ ହୋ। ଓ, ଓ! ପିଲାରେ, ହଁ। ଯେତେବେଳେ ମୁଇଁ ପରେ ଜନ୍ମ ହେଲି ଲୋ ନନି, ବହୁତ ପୁରା ଅସୁନ୍ଦରୀ ଦେଖା ଯାଉଥିଲି ଲୋ। ସତେ କେଁ? ଅସ୍କଟିଆ ଦେଖୁଥିନି। ହେଲେ ମୋର ମା, ମୋର ବାପା ମତେ କାଣା କରିଥିଲେ? କାଁ କହିଥିଲେ? ଗୁଟେ ବାକସଟେ ତିଆରିଥିଲେ ବନି। ସେହି ବାକସ ଭିତରେ ମତେ ନେଇକରି ହେ ମଝା ନଦୀରେ ଓହ୍ଲେଇଥିଲେ। ନନି, ଯେତେବେଳେ ମତେ ମଝା ନଦୀରେ ନେଇକି ଓହ୍ଲେଇଥିଲେ ପିଲା, ସେନୁ ପରେ ମୁଇଁ କେନ୍ତା ହେଇଥିନି? କେନ୍ତା ହେଇଛ? ଆଗୋ ଭାସି 84 ଯୋଜନ। ମୁଇଁ ତ ଭାସି 84 ଯୋଜନ। ଆର୍ ପହଞ୍ଚିଲେ ଯାଇ ସେ ପଦ୍ମ ବନ, ସେ ପଦ୍ମ ବନ ମା। ପଦ୍ମ ବନ ଥିଲେ 16 ଦିନ ସୁଜନେ ହୋ। ଏ ନୁନି ଲୋ, ଯେତେବେଳେ ସେହି ପଦ୍ମ ବନ ମଧ୍ୟରେ ମୁଁ ଯାଇଥିଲି ଲୋ ଭଉଣୀ, ସେନ 16 ଦିନ ରହିଥିଲି ଲୋ। ଆଗୋ ମାମୁଁ, 16 ଦିନ ରହିଥିଲେ ପଦ୍ମ ବନେ। ହଁ। କାଣା ତାକର ବୁଆନକେ ଖାଇବାଟା ନେଇ ଦେଇଥିଲା କି କିଏ ନେଇ ଦେଇଥିଲା ଗୋ ମାମୁଁ? ପିଆ ପି ଖାନା ପିନା କେନ୍ତା? ସେନ ମୁଇଁ କେନ୍ତା ହେଇଥିଲି? ଆଗୋ ଧର୍ମଙ୍କର ତେଜ ପାଇ। ମୁଇଁ ତ ଧର୍ମଙ୍କର ତେଜ ପାଇ। ଆର୍ ସେଠାରେ ସୁନ୍ଦରୀ ହଇଲି ମୁହିଁ, ହଇଲି ମୁହିଁ ଲୋ। ଦେବତା ଯେନ୍ତି ଅନ୍ନ ଯୋଗାଇ ସୁଜନେ। ଏ ନୁନି ଲୋ, ମୁଇଁ ତ 12 ବରଷ ବାପା ଘରେ। ହ୍ୟାଲୋ। ଆଗୋ ମାମୁଁ ଗୋ, ସେହି ଦ୍ୱାପର ଯୁଗରେ ଗୋ ମାମୁଁ। ହଁ, ହଁ। ମୋର୍ ଦୁଇଟା ବାପା ଥିଲେ ପିଲା। ସତେ କେଁ? ମୋର୍ ମାତା ବି ଦୁଇଟା ଥିଲେ। ହଁ, ହଁ। ଯେ, ହଁ, ହଁ। ଦୁଇଟା ଗୋ। କାଁ ଥିଲେ ଜାଣିଛ ପିଲା? କ୍ୟା ଥିଲା କି? ଯେତେବେଳେ ବ୍ରହ୍ମାଙ୍କର ଆଶୀର୍ବାଦରୁ ହଏ। ମତେ ଜନ୍ମଦାତ୍ରୀ ଦେଇଥିଲେ ଲୋ ନନୀ। ହଏ ଲୋ। ସୁପକ ଏବଂ ସୁପ୍ରଭା। ହଁ। ଯେତେବେଳେ ମତେ ଯମୁନା ନଦୀ ଓହ୍ଲେଇ ଦେଇଥିଲେ, ହଁ। ମୋର୍ ପାଳିତ ମାତା କିଏ ଜାଣିଛ ନନୀ? କିଏ ଲୋ? ଆଗୋ ବୃଷଭାନୁ ଦେଖି କରି। ଆରେ! ମତେ ବୃଷଭାନୁ ଦେଖି କରି। ଆର୍ କନ୍ୟା ପଣେ ମତେ ନେଲେଟି ବରି, ନେଲେଟି ବରି ମା। ମତେ ଯମୁନା, ଆଗୋ ମାମୁଁ ଗୋ। ଯେତେବେଳେ ବୃଷଭାନୁ ରାଜା ମତେ ନେଇକରି ପିଲା, ସେହି ମୋର୍ ମାତା ଚଞ୍ଚଳାକେ ଦେଇଥିଲେ ଗୋ ମାମୁଁ। ସେହି ଚଞ୍ଚଳା ଲାନି ମତେ ପାଳନ ଲାଳନ କରିଥିଲେ ପିଲା। ତ ଗୁଟେ କଥା ନନୀ ଲୋ, କାଣା ଲୋ? ମୁଇଁ ତ 12 ବରଷ ବାପା ଘରେ। ମୁଇଁ ତ 12 ବରଷ ପିତା ଘରେ। ଆର୍ ରହିଥିଲି ମୁଇଁ କେଡ଼େ ଆଦରେ, କେଡ଼େ ଆଦରେ ମା। ରଜବତୀ ହେଲି ଗୁରୁବାରେ ସୁଜନେ ହୋ। ଆଗୋ ମାମୁଁ ଗୋ, ଆଗୋ ଦେଖ ଗୁପ୍ତ ଭାଗବତ। ଏ ମା ଦେଖ ଗୁପ୍ତ ଭାଗବତ। ଆର୍ ବର ଜଣେ ପଦ କଲେ ଉଲ୍ଲେଖ, କଲେ ଉଲ୍ଲେଖ ମା। କିଛି ଅଭିଧାନର ଏ ପଦ ସୁଜନେ ହୋ। ଏ ନୁନି। ଏ ରତନ, ପଦ୍ମବନକେ ଯାଇଥିଲ କାଜେ, ସେ ପଦ୍ମ କେତେ ନାଡ଼ ଥିଲା, କେତେ କଟା ଥିଲା, କେତେ ପତର ଥିଲା, ସେମାନେ କିଏ କିଏ? ଆଗୋ ମାମୁଁ ଗୋ, ଯେଉଁ ପଦ୍ମ ପୁଷ୍ପରେ ରାଧା ରହିଥିଲେ ଗୋ ମାମୁଁ, ହଁ। ସେହି ପଦ୍ମର ନାଡ଼ କିଏ, କଟା କେତେ ଥିଲା, କାଁ କାଣା କୁକୁଣି, ହେଡ଼ା କିଏ ଛୁଆ ବେଲର କଥା କିଏ ଜାନବା, ଗଣିଛେ କେଁ ମୁଇଁ କହେମି? ଅଲବତ କହବାକେ ପଡବା। ନା ଗୋ ମାମୁଁ, ଯେହେତୁ ଆଇଛନ୍ ଇ ଜାଗାକେ ବାଧ୍ୟ ହେଇ କହବାକେ ପଡବା। ସତେ, ଏ ନୁନି ଲୋ, ବାବା। ଆର୍ ଯୁଗେ ଯୁଗେ ଆମେ ଭେଟ ପଡ଼ିଛୁ ଗା, ଆର୍ ବିଧାତା ଗଢ଼ିଛେ ଘଟ। ହେ ପାଞ୍ଚ ମନ ଆରୁ 25 ପ୍ରକୃତି। ହେଟା ସେ ମନର ଚାଲିଲା ବାଟ। ଆର୍ ଭଜୁଥାରେ ମୂଢ଼ ମନ ନାମ ଦୁଇ କ୍ଷର। ଆର୍ ଭଜୁଥାରେ ମୂଢ଼ ମନ ନାମ ଦୁଇ କ୍ଷର। ଆର୍ ସେ ନାମକେ ଭଜିଥିଲେ ମନ ଗା। ଆର୍ ସେ ନାମକେ ଭଜିଥିଲେ ମନ ଗା। ଭବୁ ହେବୁ ପାରକେ ଧୀର ଧୀର ରେ। ଆର୍ ବାନ୍ଧିଥା ଗଣ୍ଠି ରେ, ବାନ୍ଧିଥା ଗଣ୍ଠି। ହେ ହରେ ନାହାକେ ପନତେ ରଖି ରେ ମନ ବାନ୍ଧିଥା ଗଣ୍ଠି। ହେ ହରେ ନାହାକେ ପନତେ ରଖି ରେ ମନ ବାନ୍ଧିଥା ଗଣ୍ଠି। ମନୋଜନ ପରା ଦୁଇ ଦିନର ଗା, ଦୁଇ ଦିନର ଗା, ଦୁଇ ଦିନର। ହେ ତୁଇ ଭଜିଥିଲେ ହେବୁ ପାରି ରେ ମନ ବାନ୍ଧିତା ଗଞ୍ଜି। ହରେ ନାକେ ପନତେ ରଖି ରେ ମନ ବାନ୍ଧିତା ଗଞ୍ଜି। ନନି ଲୋ। ବାବା। ଆଜି ଟିକେ କମିକରି ଥିଛ ନା ଗୋ ମାମୁ ଗୋ। ହଏ। ଆଗୋ ଶୁଣ ନନି ଲୋ ମୋର ପୁରାଣ ରୀତି। ଆହା। ଆଗୋ ଗୁରୁ କରୁଣାରୁ ମୁଇଁ ଯାହା ଜାଣିଛି ଲୋ। ହେ ଗୁରୁ କରୁଣାରୁ ମୁଇଁ ଯାହା ଶିଖିଛି। ଶୁଣ ଭଉଣୀ ରେ ମୋର ପୁରାଣର ରୀତି। ଆଗୋ ମାମୁ ଗୋ, ରାଧା କେଉଁ ପଦ୍ମରେ ଥିଲେ? ତାର୍ ନାଁ କାଣା କାଣା ବୋଲୁଥିଲେ କେଁ ଯେ ଗୋ? ଏ ନନି। ବାବା। ଆଗୋ ଶତଦଳ ରକ୍ତ ପଦ୍ମରେ ଆର୍ ବେଢ଼ି ଥିଲା ସାତ ପତ୍ରରେ। ଆର୍ ତିନି ଗୋଟି କଢ଼ିମା ତହିଁ ଥିଲେ ବେଢ଼ି। ହେ ତିନି ଗୋଟି କଢ଼ିମା ତହିଁ ଥିଲେ ବେଢ଼ି। ସତେ କେଁ? ଆର୍ ସତ୍ୟ ବୀଜ ଦମ୍ଭ ମୂଳ ହେଲାଟି ଲୋ। ଶୁଣ ଭଉଣୀ ଲୋ ମୋର ପୁରାଣର ରୀତି। ନନି, ବାବା। ତାହେଲେ ବୁଝି ପାରୁଛୁ କି ବୁଝାବାର ପଡ଼ବା ଲୋ? ମା, ବୁଝାଇ ଦେତା ବେଲେ ଭଲ୍। ଆଗୋ ମାମୁ, ଶତଦଳ ରକ୍ତ ପଦ୍ମରେ ରାଧା ରହିଥିଲେ ପିଲା। ଆହା। ଏ ନନି, ଆଏ? ତାର ଚାରି ପାର୍ଶ୍ୱରେ ତିନିଟା କଣ୍ଢି ବି ଥିଲା ପିଲା। ସତେ କେଁ? ସାତଟା ପତ୍ର ଫୁଟିଥିଲା। ଆହା। ଆଗୋ 4 କୋଟି 9 ଲକ୍ଷରେ ଆର୍ କଣ୍ଟା ଲାଗିଥିଲା ନାଡରେ। ହେ କୋଟି କଲାନ୍ତର 800 ମତ୍ସ୍ୟର। ହେ କୋଟି କଲାନ୍ତର 800 ମତ୍ସ୍ୟର। ଆର୍ ସୁବାହୁ ଦ୍ୱାପରେ ରାସ ହେଲାଟି ଲୋ। ଶୁଣ ଭଉଣୀ ମୋର ପୁରାଣର ରୀତି। ଆଗୋ ମାମୁ ଗୋ, ଆଗୋ ରାଜୀବନ୍ତ ନାଗୁଣୀ। ହଁ। ଜଲେ ଟେକି ରହିଲେ ଫଣି। ଏ ଦେଖି ମନୋବ୍ରତ ମୋର ଉଷା ଅଗ୍ରତ। ହେ ଦେଖି ମନୋବ୍ରତ ଗୋ ଉଷା ଅଗ୍ରତ। ହେ ଚନ୍ଦ୍ରଙ୍କର ଠାରେ କଲେ ବିନତି ଲୋ। ଶୁଣ ଭଉଣୀ ଲୋ ମୋର ପୁରାଣର ରୀତି। ଏ ନନି ଲୋ, ବାବା। ସମୟ କାହାକୁ ଅପେକ୍ଷା କରେ ନାହିଁ ଲୋ ଭଉଣୀ। ଆହା। କେବଳ ବିଧାନ ଗତିରେ ଚାଲିଥାଏ। ହଇଲୋ। ଦେଖୁନ୍ ଦେଖୁନ୍ ସମୟ ବିତି ଯାଉଛି ଲୋ। ହଁ। ହେଲେ ତୁମର ଦାଦା ଆଜି ଆସିଥିବେ, ଚାଲ ଆମେ ଯିମା ନହେଲେ। ସତ୍ କଥା। ମାମୁ ଗୋ, ତାହେଲେ ଆମକୁ ତୁମେ ନାଇଁ ଛାଡ଼ ନେଇ ଗୋ, ଆମେ ଯିମୁ ନା। ହଏ। ହଏ, ହଏ। ସତେ ଗୋ। ଆଗୋ, ମୋର ଦାଦା କେନ୍ତା ଦିଶୁଛେ ଚୁକି? କହିଦିଅ ଲୋ। ଆଗୋ ମାମୁ ଗୋ, ଆମର ନନୀର ଦାଦା କେ କାଣା କହେମି ପିଲା, ବଡ଼ା ପେଠା ଟା ଗୋ। ଆରେ ଭାଇ, ଖାଇ। ଆରେ କେନ୍ତା ବୋଲୁଛନ୍ ଶୁନଲା? ହଁ, ସଲମାନ ଖାନ ଏନ୍ତା ଦିଶୁଛେ ଗୋ ମାମୁ। ହଁ ଗୋ। ତତେ ଲାଗି ସତେ। ଆଗୋ ମାମୁ ଗୋ। ଆରେ ହାରେ, ହାରେ, ଏ ନୁନି। ହଁ? ତାହେଲେ ମାମୁ ଆଜି ନାଇଁ ଛାଡ଼ ବୋଲେ। ହଁ। ଗୁଟେ କଥା, ଆମର ଯିମା ଆମେ, ଚାଲ। ଚାଲ, ଚାଲ। ଆଗୋ ମାମୁ, ହେ ଅନ୍ଧାର ରାତି, ହେ ଦୁଲୁକେ ଛାତି। ହେ ଅନ୍ଧାର ରାତି, ହେ ଧୁଲୁକେ ଛାତି, ଲାଗୁଅଛେ ମତେ ଡର ଡର। ନେଇ ଛାଡ଼ ଆମକୁ କେଡ଼େ ଦୂର। ଏ ନୁନି, ହେ ଅନ୍ଧାର ରାତି, ହେ ଧୁଲୁକେ ଛାତି, ଅନ୍ଧାର ରାତି, ହେ ଧୁଲୁକେ ଛାତି, ଲାଗୁଅଛେ ମତେ ଡର ଡର, ନେଇ ଛାଡ଼ ଆମକୁ କେଡ଼େ ଦୂର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ବଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ବଠି ପହର।